ଶୁଇସନ୍ ଦେଖ, ଏଇଟା ତାକର ଏନୁ ବସିଛେ। ବାଲ୍ ବି ଦେଖ ଦିଦିର ପୁରା ହେଇଗଲାନ, କଲର୍ ହେଇଗଲାନ। ଆରୁ ଏଟା ସେ ତାକର ଘରକେ ଆଇଲା ପରେ ଟିକେ ଘର ଆଡ଼େ ଟିକେ ଦେଖିଦେମା। ଟିଭି ଗୁଟେ ଲାଗିଛେ ଇନ, ଦେଖସନ୍, ରନ୍ଧା ବଢ଼ା ବି ନିଜେ ରାନ୍ଧସନ୍, ଖାଇସନ୍। ବୋଇଲେ କାଣା ଦିଦି? ତୁମର ପଇସା ପାଇଲ? ନାଇଁ। ହେଁ? ନାଇଁ। ପାଇଲ ତ? ହଁ। ବୋଇଲେ ଖୁସ୍ ଥିବ ନି କେଁ? ହଁ। ଚଉଲ୍ ନାଇଁ ପାଏବା। ଚଉଲ୍, ହଁ, ଦିଦିର ତାକର ଚଉଲ୍ ତାର୍ ମାନେ ଯିବାର୍ଟା ଟିକେ ଅସୁବିଧା ହେବାର୍ ତ ଯାଇ ନି ପାରନ୍। 35 କେଜି ଚଉଲ୍। 35 କେଜି ଚଉଲ୍ ପାଏସନ୍ ବୋଇଲେ 2-3 ମାସ୍ ହେଲା ନାଇଁ ପାଏବା। ନି ପାଏବା। ତାକର୍ ଲାଗି ଟିକେ କହେମା, କେନ୍ତା କରି ଚଉଲ୍ ପାଏବେ। ତ ତାକର୍ ବାବୁ ବି ଅଛନ୍ ନି ନା, ଆଡ଼୍ କରିଦେମା ସେଠି, ସେମାନେ 35 କେଜି। ଆଡ଼୍ କରା ହେଇଛେ, ଦେବେ। କରା ହେଇଛେ। ଦେବେ, ଯାଅ। ଦିଦି? କହିଛ? କାହାକେ? କ୍ୟାମେରା ଲେଖି ଦେଲେ ହେବା। ଯେ ଇ 35 କେଜି ଚଉଲ୍ ପାଏସ? ପାଏସି। ହେଁ? ନେଇ ଯାଇ ପାରସ? ନାଇଁ ପାରନ୍ ଛୁଆ। ହେଁ? ନାଇଁ ପାରବା, ଚାଲି ନାଇଁ ପାରବା, ଉଠି ନାଇଁ ପାରବା। ହଁ, ହଁ। ବୋଇଲେ ତମର ଗୁଟେ ସୁବିଧା କର୍ମା ନି କେଁ? ହଁ। ଯେ ସୁବିଧା ବୋଇଲେ ଘରକେ ଫିଙ୍ଗର ପ୍ରିଣ୍ଟ ନେଇ ଆଇଲେ ହେବା ନି କେଁ? ଫିଙ୍ଗର ପ୍ରିଣ୍ଟ ନେଇ ଆସ୍ବା। ହଁ। ଆରୁ ଯେ ଲଦି ଆନିଦେଲେ ବି ହେବା, ମୁଇଁ ବି ଲଦି ଆନିଦେମି ନି କେଁ? ହଁ, ପଇସା ପତର୍ ପାଇଲେ ବି। ହଏ, ଭତ୍ତା ପାଏସ? ଆଁ? ଭତ୍ତା, ଭତ୍ତା। ଭତ୍ତା ପାଏସି। ହଁ, 1000। 1000। ହଁ, ଖାଲି ଚଉଲ୍ଟା ଖାଲି ଅସୁବିଧା ହଉଛି। ହଁ, ଆରୁ ଇ ସେଟା ଖାଲି ପାଏସି 300 ଲେଖା। କେନ୍ ଲାଗି? ଏ ଆମର ଗ୍ୟାସ୍ରଟା। ପାଏସ? ହଁ। ଯାହା ବି ହଉ, ଦିଦି ଏତ୍କି ଦିନ, ବହୁତ ଦିନ କାମ କଲେ, ତାକର ଯେତେବେଲେ ଆଶା ଥିଲେ, ଆଉ ଭଲସେ ବି କାମ କରୁଛନ୍। 2006ରୁ ମୁଇଁ ପରା କରିଛେଁ। ଏଛନ୍ ଆର୍ ଏଛନ୍କା ରିଟାୟାର୍ଡ ହେଲା ପରେ ଦେଖି ପାରୁଥିବ, ଏଇଟା ତାକର ରନ୍ଧା ବଢ଼ା ଜାଗା, ଇନ ରାନ୍ଧସନ୍, ଇନ ବି ଶୁଇସନ୍। ଏଇଟା ତାକର ଦୁସନାଟା ଇନ ଅଛେ। ଖଟେ ଚଢ଼ି, ଖଟେ ତ ଶୁଇ ନି ପାରନ୍, ଚଢ଼ି ନି ପାରନ୍ ବୋଲି ତଲେ ଶୁଇସନ୍। ଦେଖ, ଏଟା ଗେଡ଼ାଟେ ଅଛେ ବି, ଇ ଗେଡ଼ା ସାହାଯ୍ୟରେ ଟିକେ ଚଲା ବୁଲା କରସନ୍। ଆଉର୍ ଦିଦିର୍ କାମ୍ ଟିକେ କର୍ମା, ଖାଲି ଚାଉଲ୍ଟା ଆନି ଯାଇ ନି ପାରବାର୍ ବେଲେ ସେତାର୍ ଲାଗି ଟିକେ ଆମେ ସେ ଆଜ୍ଞାକେ କହିକରି ଯେନ୍ତା କରି ସୁବିଧା ହେବା ଯେ ଟିକେ କରେଇଦେମା। ଆର୍ ଦେଖୁଥିବେ ଦିଦିକେ ବ୍ୟବହାର। 70-80 ବର୍ଷ ହେଇଗଲାନ। ଯାଇସନ୍ ବୋଇଲେ ତାକର୍ ବି ଟିକେ ସେବା କର୍ମା। ତ କଥା ଏନ୍ତା ହେ। ଠିକ୍ ଅଛି ଦିଦି। ମୋର୍ ଭୋଟ୍ ଫଟୋ ଦେଲେ ତ ଆରେ 65 ଆଗରୁ ଥିଲା। ହଁ, ହଁ। ମୋର୍ ଆଗେ 65 ଆର୍ ମତେ 65 କହିଥିଲା। କେନ୍ତା କରି ସେ ଇଟା ଆଶା ହେଇପାରଲ, 65 ହେଇଯାଇଥିଲା ନା ଆରୁ? ହଁ, ତେ ଆଧାର କାର୍ଡ କମ୍ ଥିଲା ଯେ। ଓହୋ, ହଁ, ହଁ। ଆଗ ବି ହେନ୍ତା ଭୋଟ୍ ଫଟୋ ବଢ଼େଇ ଦଉଥିଲେ ନି କେଁ? ଆଗ ବଢ଼େଇ। ଠିକ୍ ଅଛେ। ମତେ ତ ଭୋଟ୍ ହେଇଯାନ୍ତା 90 ବଛର ହେବାନ। ହଏ। ଯେ ଦିଦି, ଇଟା ଯଦି ଭିଡିଓ ଛାଡ଼ମୁ ବୋଇଲେ ଖରାପ ନି ଭାବନ୍ ତ? କେ ଭାବ? ହେଁ? ନାଇଁ ଭାବନ୍। ହଁ, ହଁ, ଠିକ୍ ଅଛେ ଦିଦି। ଯାହା ବି ହଉ, ଦିଦି ନ ଭେଟ୍ ପଡ଼ଲୁ, ଆରୁ ତାକର୍ ଲୋକମା ଯେନ୍ଟା ଖରାପ ହେଇଛେ, ଆଜି ଆସ୍ବେ, ନାଇଁ ତ 10 ବଜେ ମୁଇଁ ଫୋନ୍ କରିଦେମି। ଲୋକମାର ବି ହେନ ଭିଡିଓ ବି ଦେଇଦେମା, ପେନ୍ ବାହାରୁଛେ ନି ବାହାରୁଛେ ଦେଖିବେ ସେ ଆଜ୍ଞା, ଆରୁ ପଠେଇଦେବେ, ତାକର୍ ସେନାବାହିନୀ ବାଲେ ଆସି ସାଜି ସୁଜା ଦେବେ। ତ କଥା ଏତ୍କି ତ ଦିଦି। ହେଟା ହେଇ, ତମେ ହେଇଟା ଯାଇଛେ, ହଁ, ନାଇଁ, ହେଟା ସବୁ ସଜେଇ ଦେବେ ନା, ହେଲେ ସବୁ ସାମାନ ଧରିକିରି ଯାଇଥିବେ। ପାଇପ୍ ଫାଟିଥିବା ବୋଧେ, ବହୁତ ଦିନ ହେଇଗଲାନ କିନି। ଠିକ୍ ଅଛି।